ତ hey guys, welcome to my new video. ତ ଆଶା କରୁଛେଁ ସଭେ ଭଲ୍ ଥିବେ, ମୁଇଁ ବି ବେଶୀ ଭଲରେ ଅଛେଁ ଗାଇସ୍। ତ ଗଲା ଭିଡିଓ ଦେଖିଥିଲା ଯେନେ କି ବରା ଯିବାଟା ସରିଥିଲା, ଯେନ୍ଟା କି ଇହାଦେ ଆଜି ଅଛେ ଯେନେ କି ଷ୍ଟେଜ୍ ପ୍ରୋଗ୍ରାମ। ତ ଇହାଦେ ଯେନ୍ଟା କି ମୋର୍ ନିଜର ଦଦା ବୋଲି ଯେନ୍ଟା କି ଇହାଦେ ମୁଇଁ ଯେନେ କି ଗିଫ୍ଟ ଆନିଛେଁ, ଦେଖୁଥିବେ ଯେନେ କି ଇହାଦେ ସିନ୍ଧେକେଲା ଯାଇଥିନୁ। ଆର୍ ଇହାଦେ ଯେନ୍ଟା କି ଆନିକରି ଆସୁଛୁଁ, ଆର୍ ଇହାଦେ ଯେନ୍ଟା କି ଆମେ ସୁଟିଂ କରବାକେ ବାହାରିଥିମୁ ନା। ତ ଗାଇସ୍, ଯେନ୍ଟା କି ଆମେ ଗୁଟେ ଯେନ୍ଟା କି ସୁଟିଂ କରସୁଁ, ଯେନ୍ଟା କି ଆମର୍ ନିଜର ଗାଁରେ ଦେଖା, ଯେନ୍ଟା କି ମୁଇଁ ଦାଦାର ସାଙ୍ଗେ ଯେନ୍ଟା କି ସୁଟିଂ କରସି, ଯେନ୍ଟା କି ଆମର୍ ଷ୍ଟୁଡିଓ ନାଁ ହଉଛେ ଯେନ୍ଟା କି ଜେକେ ଷ୍ଟୁଡିଓ, ଯେନ୍ଟା କି ପୁନିଆପାଲି। ତ ତୁମେମାନେ ବି କଣ୍ଟାକ୍ଟ କରବା ହେଲେ ଚାହୁଁଛ ବେଲେ କମେଣ୍ଟ କରବ, ନମ୍ବର ମୁଇଁ ସିଓର ଦେମି, କଣ୍ଟାକ୍ଟ କରି ପାରବ। ତ ଯେନ୍ଟା କି ମୋର୍ ଚ୍ୟାନେଲ୍ ନ୍ୟୁ ଅଛନ୍ ଟିକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବା ନାଇଁ ଭୁଲବ। ତ ଚାલો ଇହାଦେ ଯିମା ପାଖକେ ଆର୍ ଭିଡିଓ କଣ୍ଟିନ୍ୟୁ କର୍ମା ଆଗକେ। ତ ତାପରେ ଇହାଦେ ଯେନେ କି ମୁଇଁ ଦାଦା ଘରକେ ଆସି ସାରଲା କେ ଇହାଦେ ଯେନେ କି ଗାଁ ଲୋକ୍ ଆସିଗଲେ ନା, ତ ଇଟା ଯେନେ କି ଗାଁ ଲୋକ୍ ଯେନେ କି ପରଘାବାଟା ଚାଲିଛେ। ତ ହେ ଗାଁ ଲୋକ୍ ଆସିଗଲା କି ଇହାଦେ ଯେନେ କି ଦାଦା ଆର୍ ଯେନେ କି ଭାବି ଯେନେ କି ଇହାଦେ ଷ୍ଟେଜ୍‌କେ ଯାଉଛେ ତେନେ ଚଘବା କାଜେ। ତ ଇହାଦେ ଯେନେ କି ଆମର୍ କ୍ୟାମେରାମ୍ୟାନ୍ ବଢ଼େଇ କରି ଇହାଦେ ଯେନେ କି କ୍ଲୋଜଅପ୍ ଫଟୋ କେତେଟା ନଉଛୁଁ। ତାପରେ ଇହାଦେ ଯେନେ କି ଗୁଟେ ଗୁଟେ କରି ଯେନେ କି ଲୋକମାନେ ଏବାକେ ଯେନେ କି ଇହାଦେ ଫଟୋ ସୁଟ୍ ଆର୍ ଯେନେ କି ଭିଡିଓ ସୁଟ୍ ଚାଲିଛେ ଆମରଟା। 2 hours later. ତ ଇହାଦେ ଯେନେ କି 2 ଘଣ୍ଟା କଣ୍ଟିନ୍ୟୁ କରି ସାରଲା ପରେ ଇହାଦେ ଯେନେ କି ହେ ଗାଁ ଲୋକ୍ ଇଟା ବି ଯେନେ କି ଯିବାକେ ବାହାରିଲେ ନେ। ତ ଯେନେ କି ଗାଇସ୍, ଯେନେ କି ସୁଟିଂ କଲା ତ ଯେନେ କି ବେଶୀ ଭିଡିଓ ବନେଇ ନାଇଁ ହୁଏ ଯେନେ କି, ହେଲେ ଯେନେ କି ମୁଇଁ ବେଶୀ ଭିଡିଓ ଆର୍ ବନେଇ ନାଇଁ ପାରି ନେ। ତ ଇ ଭ୍ଲଗ୍ କେନ୍ତା ଲାଗୁଛେ କମେଣ୍ଟରେ ସିଓର ଜଣାବ। ତ ଗାଇସ୍, ଯେନେ କି ମୋକେ ଖାନା ଖାଇବାକେ ଯେନେ କି ବେଶୀ ଲେଟ୍ ହେଇଗଲା, ହେଥିଲାଗି ଯେନେ କି ମୁଇଁ ଖାନାର ଭିଡିଓ ନାଇଁ ବନେଇ ନା। ତ ଇ ଭ୍ଲଗ୍ କେନ୍ତା ଲାଗଲା ଯେ କମେଣ୍ଟରେ ସିଓର ଜଣାବ। ତ ମିଲମା ଗୁଟେ ନେକ୍ସଟ ମିନି ଭ୍ଲଗ୍‌ରେ, तब तक के लिए ବାଏ ବାଏ, ଜୟ ମା ସମଲେଇ।